ମୁଇଁ ଯୋଗେଶ୍ୱର ନାୟକ, ମୋର୍ ଚ୍ୟାନେଲ୍ ହଉଛେ ଯୋଗେଶ୍ୱର କ୍ରିଏସନ୍। ଆର୍ ମୋର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ କରି ଆସିଛନ୍ ବେଲେ ଯୋଗେଶ୍ୱର କ୍ରିଏସନ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଯଦି ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ। ମୁଇଁ ଆଜି ମେଘୁଆ ପାଗ୍ ଥିଲା, ସକାଲୁ ଗାଧବାର୍ ଲାଗି ଆମର୍ ଜଙ୍ଗଲ୍ ପାଖର୍ ବନ୍ଧନେ ଗୁଟେ ଯାଉଥିଲି, ଦେଖଲି ଯେ ହନୁମାନ ଆସିକରି, ଆଜିର୍ ପବିତ୍ର ପଣା ସଂକ୍ରାନ୍ତି ଆରୁ ହନୁମାନ ଜୟନ୍ତୀ ଆରୁ ଡକ୍ଟର ଆମ୍ବେଦକର ଜୟନ୍ତୀ ଥିବାର୍ ବେଲେ ସକାଲୁ ଭଗବାନ ହନୁମନ୍ତକେ ଦେଖବାକେ ମିଲଲା। କିନ୍ତୁ ମୁଇଁ ଦେଖବାରେ ସେ କିଛି ଆଘାତ ହେଇଛନ୍ ଗୋଡ଼େ, ଆପଣ ଦେଖି ପାରୁଛନ୍। ଗୋଡ଼େ ଆଘାତ ହେବାର୍ ଲାଗି ମୋର୍ ପାଖ୍କେ ହୁଏତ କିଛି ସଂସ୍ପର୍ଶରେ ଆସିକରି କିଛି ବ୍ୟବସ୍ଥା ଲାଗି ଗୁହାରି କରୁଛନ୍। ହେଲେ ମୁଇଁ କାଏଁ କରବି ସେ ଅଜଣା ପ୍ରାଣୀକେ? ନିଜକେ ବି ଭୟ ଲାଗ୍ସି, କାଏଁଥିର୍ ଲାଗି ବେଲେ କିଛି ଆକ୍ରମଣ ବି କରବାର୍ ଚାନ୍ସ ଥିସି। ସେଥିର୍ ଲାଗି ମୁଇଁ ଆର୍ କିଛି ନାଇଁ ଦେଖିକରି ଆତ୍ମସନ୍ତୋଷ ହେଇଗଲି। ତ ସେ କିଛି ସମୟ ମୋର୍ ପାଖେ ରହେଲା ପରେ ଦେଖି ପାରୁଛନ୍, ପୁରା ମାନେ ନିର୍ଭୟନେ ରହିଯାଇଛନ୍ ମୋର୍ ସାମ୍ନାରେ। ଆରୁ ସେ ତାଙ୍କର ଗୋଡ଼କେ ଦେଖଉଛନ୍, ଗୋଡ଼ଟା କୌଣସି କାରଣବଶତଃ ଆଘାତ ହେଇଛେ। ଆରୁ ଆପଣ ଦେଖି ପାରୁଛନ୍, ପୁରା ସୁନ୍ଦର ଆକାରରେ ବସିଛନ୍। ସ୍ୱୟଂ ଭଗବାନ ହନୁମନ୍ତକେ ଦେଖଲା ପରା ଲାଗଲା। କାଏଁଥିର୍ ଲାଗି ବେଲେ ଆଜି ହଉଛେ ପବିତ୍ର ହନୁମାନ ଜୟନ୍ତୀ। ଆର୍ ଆପଣକେ ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, କମେଣ୍ଟ କରବେ।